ସୋ ଫାଇନାଲି ଗାଇସ୍, ଟ୍ରକ୍ ଅଟକି ଗଲା, ଦେଖି ପାରୁଥିବ। ଓ ଭାଇ ସାହେବ, ଓ। ହ୍ୟାଲୋ, ହାଏ ଗାଇସ୍, ଜୁହାର, ଜୟ ମା ସମଲେଇ, most welcome back to my new vlog. ଆଶା କରୁଛି କି ଆପଣମାନେ ଭଲ୍ ଥିବ, ତ ମୁଇଁ ବି ଭଲ୍ ଅଛେ। ତ ମତେ ଦେଖି ପାରୁଥିବ, ଅଛେ ମୁଇଁ ମାନେଶ୍ୱରରେ। ତ ଆଜିକା ଆସିଛୁ ମାନେଶ୍ୱର। ତ ମାନେଶ୍ୱରନୁ ଆମେ ଯିମା ଯୁଯୁମୁରାକେ ଟ୍ରକ୍ରେ। ତ ଟ୍ରକ୍ ମାନେ କେତେ ନିକେ ଯାଉଛେ ଦେଖି ପାରୁଥିବ। ଟ୍ରକ୍ ମାନେ କେତେ ନିକେ ଯାଉଛେ, ତ ଟ୍ରକ୍ ମାନକୁ ଅଟକାମା ଆଉ ଯିମା, ନଉଛନ୍ କି ନି ଦେଖମା। ତ ଚାଲ ଭିଡ଼ିଓରେ ବନି ରହ, କେନ୍ତା କେନ୍ତା ହଉଛେ ଯେ ଆଗକେ ଦେଖ, ବହୁତ ମଜା ଲାଗ୍ବା, ଅଟକି ଗଲେ ତ ପୁରା ଖୁସ୍ ଲାଗ୍ବା। ତ ଚାଲ ଭିଡ଼ିଓରେ ବନି ରହ, କେନ୍ତା କେନ୍ତା ହଉଛେ ଯେ ଆଗକେ ଦେଖ, ଭିଡ଼ିଓକେ ଟିକେ ବି ସ୍କିପ୍ ନା କର। ତ ଚାଲ ଯିମା ଆମେ ଟ୍ରକ୍ରେ, ତ ଟ୍ରକ୍ ଅଟକାବାର୍କେ ପଡ଼ବା। ତ ଚାଲ ଅଟକାମା ଟ୍ରକ୍, ତ ଚାଲ ଅଟକ, ଟ୍ରକ୍ ଅଟକ। ସୋ ଫାଇନାଲି ଗାଇସ୍, ଟ୍ରକ୍ ଅଟକି ଗଲା, ଦେଖି ପାରୁଥିବ। ଓ ଭାଇ ସାହେବ, ଓ। ସୋ ଫାଇନାଲି ଗାଇସ୍, ଦେଖି ପାରୁଥିବ, ଟ୍ରକ୍ରେ ବସି ଯାଇଛେ ପିଲାମାନେ, ଦେଖି ପାରୁଥିବ। ଖୋଉଛନ୍ ଦାଦା ମାନେ। ଟ୍ରକ୍ ଏଛେନ୍ ଅଟକିଛେ, ତ ଦେଖ ଗର୍ଜୁଛେ ଗୁଁ ଗୁଁ ଗୁଁ। ଟ୍ରକ୍ ଭିତରଟା କେନ୍ତା ଅଛେ ଦେଖି ପାରୁଥିବ। ଓ ଭାଇ ସାହେବ। ତ ଗାଇସ୍, ଦେଖି ପାରୁଥିବ, ବସି ଯାଇଛୁ ଟ୍ରକ୍ରେ। ତ ଟ୍ରକ୍ ଲିଫ୍ଟ ଦେଇଦେଲେ ଆମକୁ, ବହୁତ ଭଲ ଲାଗୁଛେ। ଆଜ୍ଞା, ସୁଇ ଯୋଉ ଧାଡ଼ି ଅଛି ପୁରା 4 4 8, 8 8 16 ବୋଲ। ଭିତରେ ପଙ୍ଖା ବି ଫିଟିଂ ଅଛେ, ଦେଖି ପାରୁଥିବ। ଭିତରଟା କେନ୍ତା ଅଛେ ଯେ ପୁରା ନୂଆ ନୂଆ ଡିଜାଇନ, ପୁରା ମସ୍ତ ଅଛେ ନା ଭିତରଟା ପୁରା। ଡିଜେ ବକ୍ସ, ଡିଜେ ବକ୍ସ। ପୁରା ଶୁଇ କରି ବି ଆରାମ ସେ ଯାଇ ପାର। ଦେଖ କେନ୍ତା ଅଛେ ଯେ ପୁରା। ବସେ। ପାନ୍ ପି ପଲେଇଛନ୍ କା? ହଁ। କେ ମୁଇଁ? ଟିକେ ମାଙ୍କୁ ଟାକୁ ଯିମା, ତ ଆମେ ଯିମା ଯୁଯୁମୁରା, ଯୁଯୁମୁରା କଲେଜ। ଫାଇନାଲି ଗାଇସ୍, ଟ୍ରକ୍ରେ ତ ବସି ଯାଇଛୁ, ତ ଆମେ ସେମାନେ ହଉଛନ୍ ଖାନା ପିନା କରୁଛନ୍ ପିଲାମାନେ। ତ ଟ୍ରକ୍ ବାଲା ବି ଅଟକିଛେ, ଖାନା ପିନା କରୁଛେ, ଆମର ପିଲାମାନେ ବି ଖାନା ପିନା କରୁଛନ୍। ତ ଗାଇସ୍, ଚାଲ ଆମେ ବି ଟିକେ ଖାନା ପିନା ଟିକେ କରିଦେବା। ତ ଚାଲ ଯାଉଁ। ଖାନା ପିନା ତ ସରିଗଲା, ତ ଆମେ ଉପରେ ବସମା, ତ ଯିବାର ଅଛେ ଆଗକେ। ତ ଚାଲ ବସୁଁ, ଯିବାର ଅଛେ ଯୁଯୁମୁରା ଅଛୁନ୍ କା। ହଁ ଶଶୀ, ତମେ କାଁ ନା ଖାଇ ବୋଇଲ ହୋ? ମତେ ଭୋକ ନାଇଁ କରବାର। ହେଥିର୍ ଲାଗି ନା ଖାଇ ବୋଇଲ ନା। अभी मजा आएंगे ना, वीडियो भी बोलो। ଏ ମୋର୍ ଚପଲ କେନ ଥୁଇମି, ଖସର। ଚପଲ ତଲେ ଥୁଇ ଦିଅ। ଗିୟର ଦେଖ, 1, 2, 3, 4, ଆର୍ ବ୍ୟାକ୍ ହେଇଯିବା ପୁରା। ଆସ ପାର୍ଟନର, ଜଲଦି ବସ ନା, ତମେ ବସ, ଜଲଦି ବସ, ମାନସ। ତ ଦାଦା ବି ଆସିଲେନ ବସି। ପାର୍ବତୀଗିରି ଯୁଯୁମୁରା ବୋଲ। କାଁ ଚକୋଲେଟ୍ ଆନବ? ଏଇଟା ଚକୋଲେଟ୍ ଆନବ ଯେ, ଆଉ କାଣା ଦେଖଲ? କାଁ ଚକୋଲେଟ୍ ଆନଲ ହୋ? ଦେଖ। ଏ ଯୁଯୁମୁରା ନାଇଁ ଦିଅ ହୋ। ଗଲା ସବୁ 10-15ଟା ଖଣ୍ଡେ ପିଲା। ଏଟା ଜଣେ ପଲେଇ ଆସିଲେ କେଁ? ତ ଗାଇସ୍, ଦେଖି ପାରୁଥିବ, ଭାଇଟେ ବି ପଲେଇ ଆସିଲେ, ଯେନ୍ତା କି ଲିଫ୍ଟ ମାଗଲେ ବେଲେ ଗାଡ଼ି ଅଟକିଲା। ତ ପଚରାମା କେନ୍ ଗାଁ ଯେ ତାମାନେ, ତ ଚଢୁଁ। କେନ୍ ଗାଁ? ଝାଙ୍କରପାଲି ଗାଁ। ତ ଗାଇସ୍, ଫୁଲଝରନ୍ ପଲେଇ ଆସିଛେ, ତ ଏମାନେ ଉତରବେ ଏଛେନ୍ କା। ତ ଗାଡ଼ି ଅଟକିବା। ହବା, ହବା। ହଁ, ଇନ ଆରାମ ସେ ହବା। ଆରାମ ସେ ଉତର ମାନସ, କିଛି ହରବର ନାଇଁ, ବୁଝିଲ କି ନି କହ। ଆରାମ ସେ ଉତର ଆଉ ଚାଲ। ଢିଲୁ, ଆରାମ ସେ ଉତର। ମୁଇଁ ତରାତ ବସମି ହୋ। ଯା ଭାଇ, ମୋର ଗୋଟେ ମନେ ରଖିଲ, ମୁଁ ଆଙ୍କ ଭିତରେ କିଏ ଗୋଟେ କହୁଛି, ଆଗ ମୁଁ ଟିକେ ଦେଖେ। ଠିକ୍ ଅଛେ, ସେ ଫୋନ୍ କରବ ହେଲା। ତ ଗାଇସ୍, ଫୁଲଝରନ୍ ତ ପଲେଇ ଆଇଲା, ସେମାନେ ଉତରି ଗଲେ ନ, ତ ଆମକୁ ଯିବାର ଅଛି ଯୁଯୁମୁରା। ତ ଆମେ ଶଶୀ ଆଉ ମୁଇଁ ବସି, ଦେଖ ଖାଲି ହେଇଗଲା ନ। ତ ଖାଲି ଅଛି ଯେ। ଶଶୀ ବସିଥିବ, ମୁଇଁ ବସିଥିବି, ଆମେ ଯିମୁ ଯୁଯୁମୁରା କଲେଜ। ତ ସେମାନେ ଗୁଜର ନସଲା ଉତରି। ଯୁଯୁମୁରା ତ ପଲେଇ ଆଇଲାନ, ଦେଖି ପାରୁଥିବ। ତ ଏଛେନ୍ ଆମେ ଉତରମା। Thank you, sir. ତ ଏଇ ଟ୍ରକରେ ଆମେ ବସିଥିଲୁ। ତ ଆସିଗଲୁ, ଫାଇନାଲି ଯୁଯୁମୁରା ତ ପହଞ୍ଚିଯାଇଛୁ। ତ ଆମେ ବାହାରିଛୁ କଲେଜ। ତ ଏଛୁନ୍ ଆମେ କଲେଜ ଯିମା। ତ ଚାଲ ଯିମା କଲେଜ। ତ ଚାଲ ଯାଉଁ। ତ ଗାଇସ୍, ବହୁତ ବଢ଼ିଆ ଲାଗଲା, ଟ୍ରକରେ ବସିକରି ଆଇଲୁ, ବହୁତ ଖୁସ୍ ବି ଲାଗୁଛେ, ବଢ଼ିଆ ଲାଗଲା। ତ ହେମାନେ ହଁ ପୁରୀରୁ ହେମାନଙ୍କର ଘର 4 କିଲୋମିଟର ହେବା। ତ ମତେ ତ ପୁରା ବହୁତ ଖୁସ୍ ଲାଗଲା, ବହୁତ ବଢ଼ିଆ ବି ଲାଗୁଛେ। ଶଶୀ, ତମକୁ କେନ୍ତା ଲାଗୁଛେ ଟିକେ କହ। ମୁଇଁ ଫାର୍ଷ୍ଟ ଟାଇମ୍ ଆଇଲି, ଯେନ୍ତା କି ଭଲ୍ କଥାବାର୍ତ୍ତା ଲାଗଲେ, ତାପରେ ଟିକେ ଭଲ୍ ଲାଗଲା ଆଉ। ତ ଗାଇସ୍, ଆପଣମାନେ ଭାବୁଥିବ କି ଜଙ୍ଗଲେ ଜଙ୍ଗଲେ ଏଟା କେନ୍ କେନ୍ ଦେଇ ଆଇଲନ ରେ ବୋଲୁଥିବ। ତ ହେନ୍ତା କିଛି କଥା ନୁହେଁ। ତ ଆମର ଟାଇମ୍ ବି ହେଇଗଲାନ, ଇଆଡ଼େ ସର୍ଟକଟ୍ ବାଟ ଦେଖିଥିଲୁ, ତ ସେଟା ରହେଲା ଆମର କଲେଜ। ସିଆଡ଼ୁ କାଣା କେନ୍ କରି ଯିବା, ବହୁତ ବହୁତ ଟାଇମ୍ ହେଇଯିବା, ଅଧା ଘଣ୍ଟା ଲାଗିଯିବା। ସେଟା ବାଉଣ୍ଡ୍ରି ଆମର କଲେଜର, ତ ତାର ଟିକେ ଆଗରେ ଆମର କଲେଜ ଅଛି। ये देखो, हमारा कॉलेज का शॉर्टकट रास्ता है ये। देख सकते हो कि शशि आ रहे हैं उधर। ଦେଖ ଗାଇସ୍, ଆମର ବାଉଣ୍ଡ୍ରି, କଲେଜର ବାଉଣ୍ଡ୍ରି। ଆକ୍ଚୁଆଲି ଆମେ 30-35 କିଲୋମିଟର ଏତେ ଦୂର ଆମୁ, ତ କ୍ଲାସ୍ ବି କରବାର୍ ଅଛେ, ତ ଏଇଟା ସର୍ଟକଟ୍ ମାରୁଛୁ ନା। ତ ଆମେ ସେଆଡ଼ୁ କେନ୍ଦ୍ରି କରି ଯାଏସୁ ଜଲ୍ଦି, ଯେତେ ଜଲ୍ଦି ପହଞ୍ଚି ପାରମୁ ଛକେ, ସିଆଡ଼ୁ କେନ୍ଦ୍ରି କରି ଯାଏସୁ। ତ କ୍ଲାସ୍ କରବାର୍ ଅଛେ, ତ କ୍ଲାସ୍ ବି ଷ୍ଟାର୍ଟ ହେଇଯିବାନ, ତ ହେଥିଲାଗି ଆମେ ଇଟା ଯାଉଛୁ ଚାଲି ଚାଲି ସର୍ଟକଟ୍ ଆଡ଼ୁ, ଦେଖି ପାରୁଥିବ। ସୋ ଫାଇନାଲି ଗାଇସ୍, ଦେଖି ପାରୁଥିବ, କଲେଜରେ ପହଞ୍ଚି ଯାଇଛୁ, ବସି ଯାଇଛୁ, ଏଇଟା ପଢ଼ାପଢ଼ି ଚାଲିଛି ଆଉ ନୁହେଁ କ୍ଲାସ୍ ହେ। କ୍ଲାସ୍ ହେଲା ଜାନା ନାଇଁ ପଡ଼େ। ଆରେ ୟାର, ମତେ ବି ଛାଡ଼, ମୁଇଁ ବି ଘିଚିବି ଫଟୋ। ଫାଇନାଲି ଗାଇସ୍, ଦେଖି ପାରୁଥିବ, ଏକ୍ଜାମ୍ ହେବା, ନୋଟିସ୍ ପଲେଇ ଆଇଲାନ, ଯେନ୍ଟା କି 23ରୁ 29 ତାରିଖ, ଦେଖି ପାରୁଥିବ ନୋଟିସ୍। ତ 20 ମାର୍କର ଏକ୍ଜାମ୍ ହେବା। ତ ଫାଇନାଲି ଗାଇସ୍, ଦେଖି ପାରୁଥିବ, ବସିଛୁ, ତ ଆମର କ୍ଲାସ୍ ସରିଗଲାନ, ତ ଏଛୁନ୍ ଆମେ ବସିଛୁ, ତ ଦେଖି ପାରୁଥିବ। ହାଏ। ସାଙ୍ଗମାନେ ବସିଛୁ, ଦେଖି ପାରୁଥିବ, ଏଟା ସାମୁଦ୍ରାରେ ପଢୁଛୁ ଆମର ସାଙ୍ଗେ। ତୁମେ କାଣା ଚୁରାଲି କହ ତୋରଟା? ମୋର କାଣା ଚୁରାଲି, ତୁଇ ପଇସା ଚୁରେଇଛୁ। ହଁ। ଘର ବୋଲେ ଯା, ତୋରା ଆମ ବାବୁ ବି ନୁକି କହ। ନାଇଁ ନରେ। ଫାଇନାଲି ଗାଇସ୍, ଆମର କଲେଜରେ ଛୁଟି ହେଇଗଲାନ, ଏଛୁନ୍ ଟାଇମ୍ ହଉଛେ 2:30। ତ ଆମେ ଯାଉଛୁ, ଦେଖି ପାରୁଥିବ ସାର୍ ମାନେ ଏଟା, ଯିମା ଆମେ ଘରକେ। ତ ଚାଲ ଯାଉଁ, ଯିମା ଘରକେ। ତ ଫାଇନାଲି ଗାଇସ୍, କଲେଜରୁ ତ ଆମେ ପଲେଇ ଆସି ସାରିଲୁନ। ତ ଏଛୁନ୍ ଅଛୁ ଆମେ, ଦେଖି ପାରୁଥିବ ଛକ୍, ଯେନ୍ଟା କି ଯୁଯୁମୁରା ଛକ୍ଟା, ବ୍ଲକଟା ସେ ଭିତରେ ଅଛେ, ଯେନ୍ଟା କି ଯୁଯୁମୁରା ବ୍ଲକ। ତ ଏଛୁନ୍ ଯିମା ମାନେସରକେ, ମାନେସର ନୁ ହେଇକରି ଡାଇରେକ୍ଟ ଘର ଯିମା। ଏଠାନୁ ମାନେସରକେ ଯିବାରଟା ତ କାଣା ଦେଖାମି ନା ଦେଖେ। ତ ମୋବାଇଲରୁ ବି ଚାର୍ଜ ସରିଗଲାନ, ତ ବ୍ଲଗ୍ ଏଠାନୁ ଏଣ୍ଡ କର୍ମା। ଆଶା କରୁଛେ ଏଇ ବ୍ଲଗଟା ଆପଣମାନଙ୍କୁ ବହୁତ ଭଲ ଲାଗିଥିବା। ଯଦି ଭଲ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବ ନାଇଁ ବୋଲବ, ତୁମର ଭାଇକେ ଟିକେ ମାକେ ସପୋର୍ଟ କରବ। ତ ଆଉ ଗୁଟେ ନେକ୍ସଟ ଭିଡ଼ିଓ ବ୍ଲଗରେ ଭେଟମା। Thanks for watching, bye. तो मैं नहीं हूँ।